ଭାଇ ଜୁହାର। ଜୁହାର। ଭାଇ, କେନ୍ତା ସମାଚାର? ଭଲ୍। ତ ଆଜି ଭାଇ କାଣା ନୂଆ କଲେକ୍ସନ ଆନିଛ? ସବ୍ ଟପର ଡିଜାଇନ ଦେଖାମା। ଟୋଟାଲ ଇଟା ଥାକ୍ ପୁରା ସବ୍ ଟପର ଡିଜାଇନ ହେ। ହଁ। ଆର୍ ଇଟା ରେଞ୍ଜ କେତେ ରଖିଛନ୍? ରେଞ୍ଜ 2500 ରୁ 7000, 8000। 2500 ରୁ 7000। 7000। ଆର୍ ଇଥି ବ୍ଲାଉଜ ପିସ୍ ଅଛେ କେନ୍ତା? ବ୍ଲାଉଜ ପିସ୍ ନାଇଁ। ସବୁ କେନ୍ସି ଥି ନାଇନ? ନାଇଁ। ଠିକ୍। କେନ୍ ଗୁଟେ ଗୁଟେ ବାହାରବା। ବାହାରିବା ନାଇଁ? ହଁ। ତ ଆମେ ଦେଖମା ଭିଡିଓରେ। ତ ଚଲୋ, ଭିଡିଓ ଷ୍ଟାର୍ଟ କରମା, ଦେଖମା। ଇଟା ସବୁଥିରୁ ପହେଲା କଲେକ୍ସନ ଦେଖୁନ୍, ଇଟା କେତେ ରେଟ୍ ପଡ଼ବା ଆପଣମାନେ ଜାନି ପାରବେ। ଦେଖୁନ୍, ଇଟା ବି ସପ୍ଟା ଡିଜାଇନରେ ଅଛେ, ପଲ୍ଲୁ ସାଇଡ୍ ଆପଣମାନେ ଦେଖି ପାରଲେ। ଆର୍ ଫୁଲ୍ ବଡିର ୱାର୍କ ଆପଣମାନେ ଦେଖୁନ୍, ସବୁଥି ସପ୍ଟା ଡିଜାଇନ ହେଇଛେ। ଆର୍ ପଲ୍ଲୁଟା ଆର୍ ଘାଏ ଦେଖିନଉନ୍, ଇଥି ବ୍ଲାଉଜ ପିସ୍ ଆଇବା? ନାଇଁ। ଇଥି ନାଇଁ ଆସେ ନାଇଁ। ଦେଖୁନ୍, ପଲ୍ଲୁ ସାଇଡ୍ ଆପଣମାନେ ଦେଖୁନ୍, ଏନ୍ତା ହିସାବେ କାମ ହେଇଛେ। ଭାଇ, ଇତାର କେତେ ରେଟ୍ ଅଛି? 2500। 2500। ପୁରା କାଟି ବାଛି କି? ପୁରା କାଟି ବାଛି। ଠିକ୍। ଆମର ପୁରା ଫିକ୍ସ ରେଟ୍। ଠିକ୍। ତାରପରେ ଦେଖମା ଆର୍ ଗୁଟେ ସପ୍ଟା ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଦେଖୁନ୍, ଇଥି ବି କେନ୍ତା ହିସାବେ କାମ ହେଇଛେ ଆପଣମାନେ ଦେଖୁନ୍, ଧଲା ଥି ନୀଲି କଲା ସବୁ କାମ ହେଇଛେ। ଆର୍ ଆପଣମାନେ ଏଛିନ୍ ଦେଖି ପାରବେ ତାର ପଲ୍ଲୁ ସାଙ୍ଗେ ବଡି ସାଇଡ୍‌ଟା ଦେଖୁନ୍ କେନ୍ତା ହିସାବେ କାମ ହେଇଛେ ଆପଣମାନେ ଦେଖୁନ୍। ଇଥି ବ୍ଲାଉଜ ପିସ୍ ଆଇବା? ନାଇଁ। ଠିକ୍। ତ ଆମେ ଦେଖମା, ବଡି ସାଇଡ୍‌ଟା ଦେଖମା। ଦେଖୁନ୍, ବଡି ସାଇଡ୍‌ଟା ଦେଖୁନ୍ କେନ୍ତା ହିସାବେ ପୁରା କଲର ରିଫ୍ଲେକ୍ଟ ହଉଛେ, ଡିଜାଇନଟା ଆପଣମାନେ ଦେଖି ପାରୁଛନ୍ ସପ୍ଟାର। ଇତାର କେତେ ରେଟ୍ ରଖିଛନ୍? ଏଇ 2500। 2500। ତାରପରେ ଦେଖମା ଆଉ ଗୁଟେ ସପ୍ଟା ଡିଜାଇନ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ସ୍କ୍ରିନଶଟ ନଉଥିବେ। ଦେଖୁନ୍, ଇଟା ତାର ପଲ୍ଲୁ ସାଇଡ୍ ଏ, ଆର୍ ଡିଟେଲରେ ଆମେ ଆର୍ ଘାଏ ଦେଖମା। ଦେଖୁନ୍, ପଲ୍ଲୁ ସାଙ୍ଗେ ବଡିର ଭ୍ୟୁ କେନ୍ତା ହିସାବେ ଆସୁଛେ ଆପଣମାନେ ଦେଖୁନ୍, ସ୍କ୍ରିନଶଟ ନଉଥିବେ। ଆର୍ ଆମେ ବଡି ସାଇଡ୍‌ଟା ଏଛିନ୍ ଦେଖମା। ଦେଖୁନ୍, ମସ୍ତ ଲାଗୁଛେ, ପୁରା ଲାଇଟ୍ କଲର ଏ। ଏନ୍ତା ହିସାବେ ଆପଣମାନେ ଦେଖି ପାରୁଛନ୍, ଫୁଲ୍ ବଡିର ୱାର୍କ ହେଇଛେ। ଇତାର ସେମ୍ 2500 ନାଇଁ? ତାରପରେ ଦେଖମା ଆର୍ ଗୁଟେ ନୂଆ ଡିଜାଇନ, ପୁରା ଥାକଟା ପୁରା ସପ୍ଟା ଡିଜାଇନ ଏ। ଦେଖୁନ୍, କଲର ମସ୍ତ ଲାଗୁଛେ, ଲାଲ ଥି ଧଲା କଲା, ଏନ୍ତା ହିସାବେ ଆପଣମାନେ କାମ ପାଇପାରବେ ଫୁଲ୍ ବଡିର। ଦେଖୁନ୍, ସୂତା ଧଡ଼ିର ଡିଜାଇନ ହେଇଛେ ଆର୍ ଫୁଲ୍ ବଡିର ୱାର୍କ ଆପଣମାନେ ଦେଖୁନ୍, ପୁରା ସପ୍ଟାର ଡିଜାଇନ ହେଇଛେ। ଆର୍ ତାର ଆଞ୍ଚଲ ସାଇଡ୍ ଆପଣମାନେ ଦେଖୁନ୍, ବଡି ସାଙ୍ଗେ କେନ୍ତା ହିସାବେ ଭ୍ୟୁ ଆସୁଛେ ଆପଣମାନେ ଦେଖୁନ୍, ସ୍କ୍ରିନଶଟ ନେବେ। ଇତାର କେତେ ରେଟ୍ ରଖିଛନ୍? 2500। ପୁରା ଲୋଏଷ୍ଟ ପ୍ରାଇସ୍‌ରେ, ଚିପେଷ୍ଟ ପ୍ରାଇସ୍‌ରେ ଭାଇ ଘରେ ଦେଖୁଛନ୍। ଇଟା ଗୁଟେ ଦେଖୁନ୍, ପୁରାପୁରି ନୂଆ ଡିଜାଇନଟେ ଏ, କଲର ବି ପୁରା ୟୁନିକ୍ ଏ। ଆର୍ ଇଥି ବି ସପ୍ଟା ଡିଜାଇନ ହେଇଛେ, ଫୁଲ୍ ପଲ୍ଲୁର ୱାର୍କ ଆପଣମାନେ ଦେଖୁନ୍ କେନ୍ତା ହିସାବେ ହେଇଛେ, ସ୍କ୍ରିନଶଟ ନଉଥିବେ। ଫୁଲ୍ ବଡିର ୱାର୍କ ଦେଖମା। ଆର୍ ଆଚ୍ଛା, ଇଥି ବ୍ଲାଉଜ ପିସ୍ ମିଲୁଛେ ନି? ଠିକ୍। ପ୍ରାଇସ୍‌ଟା ଆମେ ଜାନମା, ପହେଲା ବଡି ସାଇଡ୍‌ଟା ଦେଖିନେମା। ଦେଖୁନ୍, କଲର ସାଙ୍ଗେ ଫୁଲ୍ ବଡିର ୱାର୍କ ଆପଣମାନେ ପାଇପାରବେ, କେନ୍ତା ହିସାବେ ହେଇଛେ ଆପଣ ଦେଖୁନ୍। ଇଟା ପ୍ଲେନ୍ ଧଡ଼ି ହେଇଛେ। ପ୍ଲେନ୍। ଆର୍ ଦେଖୁନ୍, ବଡିର ୱାର୍କ କେନ୍ତା ହିସାବେ ହେଇଛେ ଆପଣମାନେ ଦେଖୁନ୍। ଇତାର କେତେ ରେଟ୍ ରଖିଛନ୍? 2700। ଠିକ୍। ତାରପରେ ଦେଖମା ଆର୍ ନୂଆ ନୂଆ ଡିଜାଇନ। ୱାଓ, କଲରଟା ଇଟା ଗୁଟେ ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ସୁନା ଧଡ଼ି ଥି ପୁରା ଆପଣମାନେ ଇଟା ପାଇଯିବେ। ଆର୍ ଦେଖମା ଇତାର ପଲ୍ଲୁ ସାଇଡ୍ ଆପଣ ଦେଖମା। ଦେଖୁନ୍, ପଲ୍ଲୁ ସାଇଡ୍ କେନ୍ତା ହିସାବେ କାମ ହେଇଛେ। ତାରପରେ ଦେଖୁନ୍, ସାନ ଧଡ଼ି ମଝିରେ ଦେଖୁନ୍, ସପ୍ଟାର ଡିଜାଇନ ହେଇଛେ ପୁରା ଇ ମୁର୍ସା ନୁ ସେ ମୁର୍ସା। ଆର୍ ଫୁଲ୍ ପଲ୍ଲୁର ୱାର୍କ ଆପଣମାନେ ଦେଖଲେ, ଇଟା ଦେଖୁନ୍, ଇଟା ତାର ବ୍ଲାଉଜ ପିସ୍। ଆର୍ ଫୁଲ୍ ପଲ୍ଲୁର ୱାର୍କ ଦେଖୁନ୍, ସ୍କ୍ରିନଶଟ ନଉଥିବେ। ତାରପରେ ଆମେ ଯେନ୍ ଦେଖମା, ଫୁଲ୍ ବଡିର ୱାର୍କ ଦେଖମା। ଦେଖୁନ୍ କେନ୍ତା ହିସାବେ ହେଇଛେ, ସ୍କ୍ରିନଶଟ ନେବେ। ଇତାର କେତେ ରେଟ୍ ରଖିଛନ୍? 2700। 3700। 3700, ଠିକ୍। ତାରପରେ ଦେଖମା ଆଉ ଗୁଟେ ଡିଜାଇନ, ପୁରା ନୂଆ ନୂଆ କଲର, ନୂଆ ନୂଆ ଡିଜାଇନ। ଦେଖୁନ୍, ଇଟା ଗୁଟେ ନୂଆ ଭେରାଇଟି ଇଟା ଆସିଛେ। ଦେଖୁନ୍, କେନ୍ତା ହିସାବେ ସପ୍ଟାର ଡିଜାଇନ ହେଇଛେ, ଆପଣମାନେ ଦେଖି ପାରୁଛନ୍। ହେଟା ତାର ଝଲକ ଥିଲା। ଆଉ ପଲ୍ଲୁ ସାଇଡ୍‌ଟା ଆପଣମାନେ ଦେଖୁନ୍ କେନ୍ତା ହିସାବେ କାମ ହେଇଛେ। ତ ଭାଇ, ଇଟା ଗୁଟେ କାଁ କଲର ହେଇଛେ ଇଟା ଗୁଟେ? ଇଟା ମେହେନ୍ଦି ଆଉ ମଠା। ମଠା କଲର ନାଇଁ? ତ ଦେଖୁନ୍ କେନ୍ତା ହିସାବେ ପଲ୍ଲୁର କାମ ହେଇଛେ, ଆପଣମାନେ ଦେଖି ପାରୁଛନ୍। ବଡିର ଝଲକ ଆପଣମାନେ ଦେଖି ପାରୁଛନ୍, ଫୁଲ୍ ବଡିର ୱାର୍କ ଏଛିନ୍ ଦେଖବେ। ଦେଖୁନ୍, ଶାଗୁଆ ସାଙ୍ଗେ ମଠା କଲର କେନ୍ତା ହିସାବେ କାମ ହେଇଛେ ଆପଣମାନେ ଦେଖୁନ୍। ସପ୍ଟା ଡିଜାଇନ ଆପଣମାନେ କେନ୍ତା ହିସାବେ ଦେଖି ପାରୁଛନ୍। ଇତାର କେତେ ରେଟ୍ ରଖିଛନ୍? 3800। ତ ଦେଖୁନ୍, ଇ ଶାଢ଼ୀଟା କେନ୍ତା ହିସାବେ ହେଇଛେ ଆପଣମାନେ ଦେଖୁନ୍। ଇଥି ବି ଆପଣମାନେ ସୂତା ଧଡ଼ିର କାମ ପାଇଯିବେ। ଆର୍ ପଲ୍ଲୁ ସାଇଡ୍‌ର ୱାର୍କ ଆପଣମାନେ ଦେଖୁନ୍, ଟୋଟାଲ ଭ୍ୟୁ ଆପଣମାନେ ଦେଖୁନ୍ କେନ୍ତା ହିସାବେ ଆସୁଛେ। ଆର୍ ଫୁଲ୍ ବଡିର ୱାର୍କ ଦେଖୁନ୍, ଗୁଟେ ନୂଆ ଡିଜାଇନ କାମ ହେଇଛେ, ଟେରାକୋଟା ଡିଜାଇନ ହେଇଛେ, ଘର ଦୁଆର, ଗଛ ଖୁଁଟ, ହାତୀ, ଆର୍ ବି ବହୁତ କିଛି ଡିଟେଲ ଭାବେ ଇଥି କାମ ହେଇଛେ। ଆପଣମାନେ ଟୋଟାଲ ଭ୍ୟୁ ଦେଖୁନ୍। ଆର୍ ଇତାର କେତେ ରେଟ୍ ରଖିଛନ୍? 4000। 4000 ଟଙ୍କା। ଠିକ୍। ତାରପରେ ଆମେ ଦେଖମା ଏନ୍ତି ନୂଆ ନୂଆ ଡିଜାଇନ ଗୁଟେ ପରେ ଗୁଟେ। ଦେଖୁନ୍, ଇ କଲରଟା ବହୁତ ବଢ଼ିଆ ଲାଗୁଛେ। ଇଟା ଗୁଟେ ପୁରା ନୂଆ ହିସାବେ ଗୁଟେ ଦେଖବାକେ ମିଲୁଛେ ଇ ଡିଜାଇନଟା। ଆର୍ ପଲ୍ଲୁ ସାଇଡ୍ ଆପଣମାନେ ଦେଖୁନ୍ କେନ୍ତା ହିସାବେ କାମ ହେଇଛେ। ପ୍ରାଇସ୍‌ଟା ଆମେ ଜାନମା, ବଡି ସାଇଡ୍‌ଟା ଦେଖମା। ଦେଖୁନ୍, ଇ ସପ୍ଟା ମୁଇଁ ଗୁଟେ ଠାନେ ଦେଖିଥିଲି, ଟିକେ ବଡ଼ ବଡ଼ ଥିଲା, ଇଟା ଏମିତି ଛୋଟ ଛୋଟ ଅଛେ। ଆର୍ କେନ୍ତା ହିସାବେ କାମ ହେଇଛେ ଆପଣମାନେ ଦେଖି ପାରୁଛନ୍, ସ୍କ୍ରିନଶଟ ନେଇଯିବେ। ଇତାର କେତେ ରେଟ୍ ରଖିଛନ୍? 4300। 4300। ଠିକ୍। ଦେଖମା ଆଉ ନୂଆ ନୂଆ ଡିଜାଇନ ସପ୍ଟା ଡିଜାଇନ ଉପରେ। ଦେଖୁନ୍, ଇଟା ଗୁଟେ କେନ୍ତା ହିସାବେ କାମ ହେଇଛେ। ଦେଖୁନ୍, ଟୋଟାଲ ଶାଢ଼ୀ ଆଜି ଆମେ ଯାହା ଦେଖମା, ସବୁଥି ସପ୍ଟା ଡିଜାଇନ ପାଏମା। ଦେଖୁନ୍, ସୂତାର ଧଡ଼ି ସାଙ୍ଗେ ପଲ୍ଲୁର ୱାର୍କ କେନ୍ତା ହିସାବେ ହେଇଛେ, ଆପଣମାନେ ଦେଖୁନ୍। ତାରପରେ ଦେଖମା ଫୁଲ୍ ବଡିର ୱାର୍କ। ଦେଖୁନ୍, କେନ୍ତା ହିସାବେ କାମ ହେଇଛେ, ଆପଣମାନେ ଦେଖୁନ୍। ଇଟା ଭାଇ, ଇଟା କାଣା ଇଟା? India gate? ହଁ, ଗେଟ୍। ଇଣ୍ଡିଆ ଗେଟ୍ ନାଇଁ? ଗେଟ୍। ଆର୍ ତାର ଉପରେ ଦେଖୁନ୍, ମିଟୁର ଡିଜାଇନ ହେଇଛେ। ଆର୍ ଟୋଟାଲ ବଡିର ୱାର୍କ ଦେଖୁନ୍, ସ୍କ୍ରିନଶଟ ନେବେ। ଇତାର କେତେ ରେଟ୍ ରଖିଛନ୍? 4000। ଠିକ୍। ଦେଖୁନ୍, ଇ ଶାଢ଼ୀଟା ଗୁଟେ ଦେଖୁନ୍, କେନ୍ତା ହିସାବେ କାମ ହେଇଛେ। ଆର୍ ଇ ଶାଢ଼ୀ ଡିଜାଇନ ବାବଦରେ ଆମେ ଭାଇକଣ୍ଠୁ ଜାନମା। ପହେଲା ପଲ୍ଲୁ ଦେଖୁନ୍, କେନ୍ତା ହିସାବେ ଚକ୍ରର ଇଟା ଗୁଟେ ଡିଜାଇନଟେ ହେଇଛେ, ଏକ ନମ୍ବର ଲାଗୁଛେ। ତାରପରେ ଦେଖମା, ଫୁଲ ବଡିର ୱାର୍କ ଦେଖମା, ଆର୍ ଭାଇ ବତାବେ। ଭାଇ ଟିକେ ବତାବି କେନ୍ତା କାମ ହେଇଛେ, କାଣା କାଣା? ଗଛ ପତର ଅଛେ, ବକ୍ସ ଡିଜାଇନ ବି ଅଛେ। ଇଟା ଶଙ୍ଖ କି ମାଛ ଏ? ମାଛ ଏ। ମାଛ ଏ ନାଇଁ? ମାଛ। ଇଟା ପୁତଲି କି ଇଟା କାଣା ଇଟା? ଇଟା ନର୍ତ୍ତକୀ ମାନେ। ନର୍ତ୍ତକୀ ମାନେ ନାଇଁ? ଠିକ୍। ତ ଆପଣମାନେ ଟୋଟାଲ ୱାର୍କ ଇଟା ଦେଖିନେଲେ ଫୁଲ ବଡିର। ଆର୍ ଇତାର କେତେ ରେଟ୍ ରଖିଛନ୍? 4500। 4500। ଠିକ୍। ଦେଖମା ଆର୍ ନୂଆ ନୂଆ ଡିଜାଇନ। ଇଟା ଗୁଟେ ଦେଖୁନ୍ କେନ୍ତା ହିସାବେ କାମ ହେଇଛେ। ଗୁଟେ ଗୁଟେ ଡିଜାଇନ ଆପଣମାନେ ଦେଖୁନ୍, ଲକ୍ଷ୍ମୀ ଡିଜାଇନ ହେଇଛେ ଇଟା। ଆର୍ ଫୁଲ ପଲ୍ଲୁର ୱାର୍କ ଆପଣମାନେ ଦେଖୁନ୍ କେନ୍ତା ହିସାବେ କାମ ହେଇଛେ। ସ୍କ୍ରିନଶଟ ନଉଥିବେ। ଦେଖିନେଲେ ପଲ୍ଲୁ ସାଇଡଟା, ଫୁଲ ବଡିର ୱାର୍କ ଆପଣମାନେ ଦେଖୁନ୍, ସବଟା ଡିଜାଇନରେ କେନ୍ତା ହିସାବେ କାମ ହେଇଛେ। ଦେଖୁନ୍, ତଲେ ଉପରେ ସବଟା ଡିଜାଇନର ଧାଡ଼ିଟେ ଯାଇଛେ ଆର୍ ଲକ୍ଷ୍ମୀର ଡିଜାଇନଟେ ହେଇଛେ। ତ ଏନ୍ତା ହିସାବେ ଟୋଟାଲ ୱାର୍କ ହେଇଛେ। ଇତାର 4500। 4500। ଠିକ୍। ତ କେନ୍ଥି ବ୍ଲାଉଜ ପିସ୍ ଆଏବା ନା ଆଏବା ଟିକେ ବତଉଥିବେ। ହଁ। ଠିକ୍। ଦେଖୁନ୍, ଇଟା ଗୁଟେ ମସ୍ତ କଲରଟେ ହେଇଛେ, ଦେଖୁନ୍। ମସ୍ତ ଲାଗୁଛେ ଇଟା ଗୁଟେ। ଆର୍ ଇଥି ବି କେନ୍ତା କାମ ହେଇଛେ ଆମେ ଦେଖମା, ପଲ୍ଲୁ ସାଇଡର କାମ ଦେଖମା ଆମେ। ଦେଖୁନ୍, ଇଟା ଗୁଟେ କାଏଁ ଧଡ଼ି ହେଇଛେ ଭାଇ ଇଟା? ଇଟା ପାଟ ଧଡ଼ି। ଇଟା ପାଟ ଧଡ଼ି ହେଇଛେ ନାଇଁ? ଆର୍ ଦେଖୁନ୍, ପଲ୍ଲୁ ଥି ଇଟା ଚକ୍ର ଡିଜାଇନଟେ ହେଇଛେ, ଏକ ନମ୍ବର ଲାଗୁଛେ। ତାରପରେ ଆମେ ଦେଖମା, ବଡି ସାଇଡଟା ଦେଖମା। ଦେଖୁନ୍, କେନ୍ତା ହିସାବେ କାମ ହେଇଛେ ଆପଣ ଦେଖୁନ୍, ପାଟ ଧଡ଼ି ଆପଣଙ୍କୁ ମିଲିଯିବା ଆର୍ ଫୁଲ ବଡିରେ ସବଟା ଡିଜାଇନ ମିଲିଯିବା। ଇଥି ଫେର୍ ମିଲୁଛେ ବ୍ଲାଉଜ ପିସ୍। ଭାଇ, ଇତାର ରେଟ୍ କେତେ ପଡ଼ବା? ଇଟା 4700। 4700। ତାରପରେ ଦେଖମା ଆଉ ନୂଆ ଡିଜାଇନ କାଣା କାଣା ଆମେ ପାଇପାରମା। ଭାଇ ଆଜି ପୁରା ଫୁଲ ସ୍ପିଡ ଦେଖୁଛନ୍, ପୁରା ଜୋଶରେ ଅଛନ୍। ଆର୍ କଲର ଡିଜାଇନ ଆପଣମାନେ ଦେଖୁନ୍ କେନ୍ତା ହିସାବେ ହେଇଛେ ସବଟା ଡିଜାଇନ ସମ୍ବଲପୁରୀ ଶାଢ଼ୀ। ଆର୍ ପଲ୍ଲୁ ସାଇଡ ଆପଣମାନେ ଦେଖୁନ୍ କେନ୍ତା ହିସାବେ ୱାର୍କ ହେଇଛେ। ବଡିର ଝଲକ ଆପଣମାନେ ଦେଖିପାରୁଛନ୍, ସ୍କ୍ରିନଶଟ ନେଉଥିବେ। ତାରପରେ ଆମେ ଦେଖମା ଫୁଲ ବଡିର ୱାର୍କ। ଦେଖୁନ୍ କେନ୍ତା ହିସାବେ କାମ ହେଇଛେ, ଆପଣମାନେ ଦେଖିପାରୁଛନ୍, ସ୍କ୍ରିନଶଟ ନେଉଥିବେ। ଇଥି ବ୍ଲାଉଜ ପିସ୍ ମିଲୁଛେ ନାଇଁ? ହଁ। ଠିକ୍। ଆର୍ ଇତାର କେତେ ରେଟ୍ ରଖିଛନ୍? 4700। 4700। ତ ଦେଖମା ଆଉ କାଣା ଡିଜାଇନ ପାଇପାରମା। ଇଟା ଗୁଟେ ବିଚିତ୍ରାପୁରୀ ଭାଇ ଗୁଟେ ଦେଖଉଛନ୍। ଦେଖୁନ୍, ମାଛ ଧଡ଼ି ଆପଣମାନେ ପାଇଯିବେ, ସୁନା ପୁରା ବର୍ଡର ହେଇଛେ, ଆପଣମାନେ ଦେଖିପାରଲେ। ଆର୍ ପଲ୍ଲୁ ସାଙ୍ଗେ ବଡିର ୱାର୍କ କେନ୍ତା ହିସାବେ ହେଇଛେ ଆପଣମାନେ ଦେଖିପାରୁଛନ୍। ଆମେ ଫୁଲ ବଡିର ୱାର୍କ ଦେଖମା ଆଉ ପ୍ରାଇସ୍ ବି ଜାନମା। ଆର୍ ତଲୁ ଦେଖୁନ୍ କେନ୍ତା ହିସାବେ ଭ୍ୟୁ ଆସୁଛେ, କେନ୍ତା ହିସାବେ କାମ ହେଇଛେ, ଆପଣମାନେ ଦେଖୁନ୍। ଇତାର କେତେ ରେଟ୍ ରଖିଛ ଭାଇ? ଇଟା 5000। 5000 ଟଙ୍କା। ତ ଦେଖୁନ୍, ଆର୍ ଗୁଟେ ମସ୍ତ ଡିଜାଇନ ହେଇଛେ ସବଟାର। ଆର୍ ଦେଖୁନ୍, ଇଥି କେନ୍ତା କାମ ହେଇଛେ, ଆପଣମାନେ ଦେଖୁନ୍। ଆଜି ଆପଣମାନେ ଟୋଟାଲ ସମ୍ବଲପୁରୀ ସବଟା ଡିଜାଇନ ଶାଢ଼ୀ ପାଇପାରବେ। ପଲ୍ଲୁର ୱାର୍କ ଆପଣମାନେ ଦେଖୁନ୍, ଆର୍ ଦେଖମା ଫୁଲ ବଡିର ୱାର୍କ। ଗୁଟେ ଗଜବ କଲରର, ମାନେ ଡିଜାଇନଟା ଆପଣ ହାଇଲାଇଟ୍ ହଉଛେ, ଆପଣମାନେ ଦେଖୁନ୍, ମସ୍ତ ପୁରା ଦିଶୁଛେ। ଆର୍ ଇଟା କେତେ ରେଟ୍ ରଖିଛନ୍? 4500। 4500। ତ ଆର୍ ବେଶୀ ଶାଢ଼ୀ ନାଇଁ ନ, ଭିଡିଓକେ ପୁରା ଲାଷ୍ଟ ତକ୍ ଦେଖୁଥିବେ। ଦେଖୁନ୍, ୱାଓ, ଇଟା ଗୁଟେ ୟୁନିକ୍ କଲର, ୟୁନିକ୍ ଡିଜାଇନଟେ ହେଇଛେ। ୱାଓ, ମୁଇଁ ଆପଣମାନଙ୍କୁ ଗୁଟେ ଗୁଟେ ଡିଜାଇନ ଦେଖାମି। ଦେଖୁନ୍, ତଲୁ ଆପଣମାନେ ଦେଖୁନ୍, ସୂତା ଧଡ଼ିର କାମ ହେଇଛେ, ଆର୍ ପଲ୍ଲୁ ସାଇଡର ଆପଣମାନେ କାମ ଦେଖୁନ୍, ବଡି ସାଇଡର ଝଲକ ଟିକେ ଟିକେ ଦେଖିପାରୁଛନ୍, ଆର୍ ଫୁଲ ବଡିର ୱାର୍କ ଆପଣମାନେ ଦେଖବେ। ଦେଖୁନ୍, କେନ୍ତା ହିସାବେ ଜଗମଗଉଛେ ଆପଣମାନେ ଦେଖୁନ୍, ଇ କଲର ସାଙ୍ଗେ ସବଟା ଡିଜାଇନଟା, ଫୁଲ ବଡିର ୱାର୍କ ଆପଣମାନେ ଦେଖିନେଲେ, ସ୍କ୍ରିନଶଟ ନେଇଯିବେ। ମାତ୍ର 4200। 4200। ଠିକ୍, ଦେଖମା ଆଉ ସବଟା ଉପରେ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ପୁରା ଅନ୍ଧାର ରାଏତ୍ ଜଗମଗେଇ ଯିବା ସେ ଏରିଆ ଥି ବତି ଖୁମା କାମ ନାଇଁ ଦିଏ, ଏନ୍ତା ହିସାବେ ଇତାର କାମ ହେଇଛେ। କଲର ତ ଆପଣମାନେ ଦେଖିପାରୁଛନ୍। ଦେଖୁନ୍, ପଲ୍ଲୁର କାମ ଆପଣମାନେ ଦେଖୁନ୍, ଆର୍ ବଡିର ଝଲକ ଆପଣମାନେ ଟିକେ ଟିକେ ଦେଖିପାରୁଛନ୍। ଆର୍ ତାରପରେ ଆମେ ଦେଖମା ଫୁଲ ବଡିର ୱାର୍କ, ଆମେ ଦେଖମା ଗୁଟେ ଗୁଟେ ଡିଜାଇନ ଦେଖମା। ଦେଖୁନ୍, ସୂତାର ଧଡ଼ି ମିଲି ଯାଉଛେ, ଆର୍ ଫୁଲ ବଡିର ୱାର୍କ ଆପଣମାନେ ଦେଖିପାରୁଛନ୍ କେନ୍ତା ହିସାବେ ଦିଶୁଛେ। ଇତାର କେତେ ରେଟ୍ ରଖିଛନ୍? 5500। 5500। ତ ଦେଖମା ଆର୍ ଗୁଟେ ଶାଢ଼ୀ। ଦେଖୁନ୍, ନୀଲି ଥି ଲାଲ ଧଲା ସବୁ କିଛି ଇଥି ଅଛେ, ପୁରା ମଲ୍ଟି କଲର ହେ। ଆର୍ ଫୁଲ ବଡିର ଝଲକ ଆପଣମାନେ ଦେଖିପାରୁଛନ୍। ଆର୍ ପଲ୍ଲୁ ସାଇଡ ଆପଣମାନେ ଦେଖୁନ୍, ପୁରା ସୁନା କଲରରେ ଇଟା ହେଇଛେ। ଦେଖୁନ୍, କେନ୍ତା ହିସାବେ ଇଥି କାମ କରାହେଇଛେ ଆପଣମାନେ ଦେଖୁନ୍। ପଲ୍ଲୁ ସାଇଡ ଲାଗୁଛେ ଗୁଟେ ହେଭି ଶାଢ଼ୀଟେ ହେଇଛେ ବାଗି ଲାଗୁଛେ। ଆର୍ ଦେଖୁନ୍, ତଲୁ ଉପର ତକ୍ ଦେଖୁନ୍ କେନ୍ତା ହିସାବେ ଫୁଲ ବଡିର ୱାର୍କ ହେଇଛେ, ଆପଣମାନେ ଦେଖିପାରୁଛନ୍। ଗଜବ ଇଥି ପୁରା ସବଟାର ଡିଜାଇନ ହେଇଛେ ଭାଇ। 5500। ମାତ୍ର? ମାତ୍ର 5500। 5500। ଠିକ୍। ଦେଖୁନ୍, ମଜୁର ଡିଜାଇନ ହେଇଛେ, ନର୍ତ୍ତକୀ ଡିଜାଇନ ହେଇଛେ। ଆର୍ ଆପଣମାନଙ୍କୁ ମୁଇଁ ଡିଟେଲରେ ଦେଖାମି ପଲ୍ଲୁ ତେ କେନ୍ତା ହିସାବେ କାମ ହେଇଛେ। ଦେଖୁନ୍, ସେ କାଣା ବୋଲସନ୍, ସେ ଇଂଲିଶରେ ବୀଣା ନା ଗିଟାର ବୋଲସନ୍ ଯେ, ମୁଇଁ ଟିକେ ନାଇଁ ଜାନି, କମେଣ୍ଟ କରି ବତାବେ। ମଜୁର ସେଥି ବସିଛେ, ପଲ୍ଲୁ ସାଇଡ୍ ଆପଣମାନେ ଦେଖିନେଲେ। ଆର୍ ଦେଖୁନ୍, ଫୁଲ୍ ବଡିର ୱାର୍କ ଦେଖୁନ୍, ଡବଲ ଡବଲ ମଜୁର ନର୍ତ୍ତକୀ ଡିଜାଇନ ହେଇଛେ, ଆର୍ ସପ୍ଟାର ପୁରା ବର୍ଡର ଥି ହେଇଛେ। ଇଟା କେନ୍ତା ହିସାବେ ହେଇଛେ, କେନ୍ତା ହିସାବେ ହେଇଛେ କମେଣ୍ଟ କରି ଜଣାବେ ଭାଇ। ଇଟା ଫାଇନାଲ ରେଟ୍ କେତେ ପଡ଼ବା? 6000। 6000 ଟଙ୍କା। ମାତ୍ର 6000। ତ ଦେଖୁନ୍, ଇ ଶାଢ଼ୀଟା ଆପଣମାନେ ଦେଖୁନ୍ କେନ୍ତା ହିସାବେ ଚମକୁଛେ। ଆପଣମାନେ ପଲ୍ଲୁ ସାଇଡ୍ ଦେଖୁନ୍, ଧଡ଼ିଟା ମୁଇଁ ଆପଣମାନଙ୍କୁ ଦେଖାମି। ଇଟା ଦେଖୁନ୍, ସାନ୍ ଧଡ଼ି ହେଇଛେ। ଇଟା ଭାଇ, ଇଟା କାଇଁ ଧଡ଼ି ବଲୁଛନ୍ ଇଟା? ଇଟା ପାଟ ଧଡ଼ି। ଇଟା ବି ପାଟ ଧଡ଼ି ହେ ନି? ଆର୍ ମଝି ଦେଖୁନ୍, ଫୁଲ୍ ଆଉ ମାଛର ଡିଜାଇନ ହେଇଛେ। ପଲ୍ଲୁ ସାଇଡ୍ ଆପଣମାନେ ଦେଖୁନ୍, ତାରପରେ ଫୁଲ୍ ବଡିର ୱାର୍କ ଦେଖୁନ୍, କେନ୍ତା ହିସାବେ କାମ ହେଇଛେ ଦେଖୁନ୍। ତଲୁ ଉପର ତକ ଦେଖୁନ୍, ସପ୍ଟାର ଧଡ଼ି ପାଇବେ, ଡବଲ ସିଂହ, ହାତୀ, ହରିଣ, ମୟୂର, ଆର୍ ବି ବହୁତ କିଛି ଅଛେ। ଟୋଟାଲ ୱାର୍କ ଆପଣମାନେ ଦେଖୁନ୍, ଇଥି ମିଲି ଯାଉଛେ ଆପଣଙ୍କୁ ବ୍ଲାଉଜ ପିସ୍। ଇତାର କେତେ ରେଟ୍ ରଖିଛନ୍? 7000 ଟଙ୍କା। ଠିକ୍। ତ ଆଜିର ଭିଡ଼ିଓର ସମ୍ବଲପୁରୀ ଶାଢ଼ୀର ଲାଷ୍ଟ କଲେକ୍ସନ ଦେଖୁନ୍, କଲର ସାଙ୍ଗେ କେନ୍ତା ହିସାବେ ଡିଜାଇନ ହେଇଛେ, ଆର୍ ଫୁଲ୍ ପଲ୍ଲୁର ୱାର୍କ ଆପଣମାନେ ଦେଖୁନ୍, ପାଟ ଧଡ଼ି ଆପଣମାନେ ପାଇଯିବେ, ଡବଲ ମଜୁର, ଆର୍ ଇଟା ଗୁଟେ କାଇଁ ଡିଜାଇନ ହେ ଆପଣମାନେ ଦେଖୁନ୍, ଆର୍ ସ୍କ୍ରିନଶଟ ନେବେ। ଆମେ ଆପଣଙ୍କୁ ଟୋଟାଲ ଭ୍ୟୁ ଦେଖଉଛେ, ଆର୍ ଟୋଟାଲ ବଡିର ଭ୍ୟୁ ଆପଣମାନେ ଦେଖୁନ୍, କେନ୍ତା ହିସାବେ ଭ୍ୟୁ ଆସୁଛେ ଆପଣମାନେ ଦେଖୁନ୍, ଟିକେ ଟୋଟାଲ ଦେଖିନେବେ। ଆର୍ ଏଥି ଆପଣଙ୍କୁ ମିଲି ଯାଉଛେ ଫେର୍ ବ୍ଲାଉଜ ପିସ୍। ଭାଇ, ଇତାର ରେଟ୍ ଫାଇନାଲ କାଟି ଅଛି କେତେ? କେତେ ବୋଇଲେ? 7000। 7000। ବହୁତ ବହୁତ ଧନ୍ୟବାଦ ଭାଇ, ଆମକୁ ଆଜି ଏତ୍କି ଶାଢ଼ୀ କଲେକ୍ସନ ଦେଖେଇ ପାରିଛନ୍। ହଉ ତ ସାଙ୍ଗମାନେ, ଆମେ ବାହାରସି। ଆପଣମାନେ ଦେଖିଲେ ଭାଇଙ୍କର ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଜି ପୁରା ସପ୍ଟା ଡିଜାଇନରେ ଟୋଟାଲ ଶାଢ଼ୀ ଦେଖେଇଛନ୍, ଆର୍ ପ୍ରାଇସ୍ ବି ବହୁତ ବଢ଼ିଆ ବଢ଼ିଆ ବତେଇଛନ୍। ଆର୍ କେନ୍ଥି ବ୍ଲାଉଜ ପିସ୍ ଆଉଛେ ତ କେନ୍ଥି ନାଇଁନ, ବାକି ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ ଭାଇଙ୍କର ସମ୍ବଲପୁରୀ ଶାଢ଼ୀ କଲେକ୍ସନ ଆଉ ରେଟ୍ କେନ୍ତା ଲାଗଲା। ମୁଇଁ ଆଶା କରୁଛେ ଆପଣମାନଙ୍କୁ ଆଜିର ଭିଡ଼ିଓ ବହୁତ ଭଲ ଲାଗିଥିବା। ଫେର୍ ଭେଟ ଘାଟ ହେବା ଆର୍ ଗୁଟେ ନୂଆ ଜବରଦସ୍ତ ଇଣ୍ଟରେଷ୍ଟିଂ ବ୍ଲଗ୍ ଭିଡ଼ିଓ ସାଙ୍ଗେ। Bye bye.